ରାଧେ ରାଧେ ଦୋସ୍ତୋ, ଆଜକା ମୁଇଁ ରାଧା ରାନୀଙ୍କର୍ ହି ପାଖେ ଶୁଇ ପଡ଼ିଛେଁ, କାହ୍ନାଜୀଙ୍କର୍ ସାଙ୍ଗେ ଖେଲୁଛେଁ, ଆଉ ତାକୁ ସବୁ କଥା ବତଉଛେଁ, ଲାଇଫ୍ ନେ କେନ୍ତା କେନ୍ତା ହେଲାନ, କେନ୍ତା କେନ୍ତା ଚାଲୁଛେ, କେନ୍ତା ଲାଇଫ୍ ଚଲୁଛେ, ସବୁ କିଛି ବତଉଛେଁ କାହ୍ନାଜୀଙ୍କୁ। ତ କାହ୍ନାଜୀ ବି ଶୁନୁଛନ୍, କିଛି ତ ସେମାନେ କହେବାର୍ ନି, ସେମାନେ ତ ସବୁବେଲେ ତ୍ରିଭଙ୍ଗ ଲାଲି ରୂପ୍ ନେ ସବୁବେଲେ ବଇଁଶୀ ଧରିକିରି ଠିଆ ହେଇଛନ୍। ତ ହଁ, କାଁ କର୍ମା, ସବୁ ଠିକ୍ ଚାଲୁଛେ ରାଧା ରାନୀଙ୍କର୍ କୃପାନୁ। ଆଉ ଯେନ୍ ଦିନ ମନ୍ ମୋର୍ ଠିକ୍ ନି ଥାଏ, ଭଲ୍ ନି ଲାଗୁଥାଏ, ମୁଇଁ ଏଇଟା ରାଧା ରାନୀଙ୍କର୍ ପାଖେ ଶୁଇ ପଡ଼୍ସି, ତାଙ୍କର୍ ମନ୍ଦିର୍ ପାଖେ ହି, ମାନେ ମନ୍ଦିର୍ର ଜଷ୍ଟ ସାମ୍ନାରେ, ମାନେ ଭଗବାନଙ୍କର୍ ଘର୍ ନେ ହିଁ ଶୁଇ ପଡ଼୍ସି। ହେ ଦିନ ମୁଇଁ ଅଲଗା ଜାଗାକେ ଯାଇକରି ଶୁଏନି, ମାନେ ଆଉ ଗୁଟେ ବଖରା ଅଛେ, ହେନେ ମୁଇଁ ଶୁଇସି। କିନ୍ତୁ ଯେନ୍ ଦିନ ମନ୍ ଠିକ୍ ନି ଥିଲେ ଇନେ ଶୁଇ ପଡ଼୍ସି, କାଏଁ କି ନା, ଏଟା ବି ରାତିର୍ 2-3 ହେଇଗଲାନ, ମୁଇଁ ନିହା ଶୁଏଁ, ଝୁମାର୍ ହିଁ ନି ଲାଗ୍ବାର୍। ଏନ୍ତା କଥା ଲାଗୁଛେଁ କାହ୍ନାଜୀଙ୍କର୍ ସାଙ୍ଗେ, କେହି ତ ସାଙ୍ଗ୍ ନି, ଯେନ୍ଟା ବି ଆନ୍ କାହ୍ନାଜୀ। ତ ମୁଇଁ ଗୁଟେ ଗୁଟେ ଭଜନ୍ ସୁନଉଛେଁ କାହ୍ନାଜୀଙ୍କୁ, ସେମାନେ ହସି ହସି ପୁରା ୱା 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 କରୁଛନ୍। ଆଉ ଇଟା ବି ହେ ଯେ, ମାନେ କାହାରି ସାଙ୍ଗେ ନିଜର୍ ଦୁଃଖ୍ ସେୟାର୍ କରଲେ ବହୁତ୍ ମାନେ ଖୁସି ଲାଗ୍ସି। ୟା ଫିର୍ ଭାବିନିଅ ଦୁଃଖ୍ ନେ ଅଛ ତ ପ୍ରଭୁଙ୍କର୍ ଠାନ୍କେ ପୁହଞ୍ଚି ଯ, ତାଙ୍କର୍ ଭିତରେ ଯେତ୍କି ପୁରା ପଜିଟିଭ୍ ଏନର୍ଜି ଥିବା ଯେ ତମର୍ ଭିତରେ ଯେନ୍ ନେଗେଟିଭ୍ ଏନର୍ଜି ମାନେ କ୍ରିଏଟ୍ ହେଇଛେ, ହେରା ସବୁ ନାଶ୍ ହେଇଯିବା। ହେନ୍ତା କଥା ହେ ୟାର୍। ବହୁତ ଜ୍ୟାଦା ରାଧା ରାନୀଙ୍କର ଆଜକା ଚଲୋ ଭଜନଟେ ହିଁ ଗାଇଦମୁ, ବଢ଼ିଆ ଲାଗ୍ବା। ଆଉ ରାଧା ରାନୀଙ୍କର ଆଉ କାହ୍ନାଜୀଙ୍କର ପ୍ରେମ୍ କେନ୍ତା ମିଲବା ଆପଣମାନଙ୍କୁ, ଆମର୍ ସମସ୍ତଙ୍କୁ, ଆପଣମାନଙ୍କୁ ମାନେ ମତେ ଭି, ସବକେ। କେନ୍ତା ରାଧା ରାନୀଙ୍କର ଆମେ ମାନେ ଛୁଆମାନେ ଯେତ୍କି ଅଛେଁ, କେନ୍ତା ତାଙ୍କର୍ ପ୍ରେମ୍କେ ପାଇପାର୍ମା। ହେ କାହ୍ନାଜୀ, ଇଟା ଧର ଟିକେ ତମେ, ହେଲା? ତମେ ଟିକେ ମୋବାଇଲ୍କେ ଧର, ମୁଇଁ ତମର୍ ଲାଗି ଭଜନ ପ୍ରସ୍ତୁତ କରୁଛେଁ, ହେଲା? ରହ, ଭଲ୍ସେ ଧରବ ୟାର୍। ହେ, ଗୁଟେ ନ ମୋବାଇଲ୍ ଅଛେ ମୋର୍। हे कन्हैया, कन्हैया पुकारा करेंगे। ରହ, ଟିକେ ଫୋକସ୍ ହେଇଯିବ ନା ଚେହେରା ନେ। ଓକେ, चलो। तो मंजूरी पकड़ लिया है, अभी ଆମେ ରାଧା ରାନୀଙ୍କର ପ୍ୟାରା ସା ଭଜନ ଗାଏମା। ଆଉ ଇ ଭଜନଟା ବେସ୍ ହେ କାହ୍ନାଜୀଙ୍କୁ କେନ୍ତା ପାଏମା। ତ କାହ୍ନାଜୀଙ୍କୁ ପାଏବାର୍ ଲାଗି ବୋଲେ କାହ୍ନାଜୀ ବହୁତ ଜ୍ୟାଦା ଛଲିଆ, କାହ୍ନାଜୀ ବହୁତ ଜ୍ୟାଦା ହି ଛଲିଆ। ସେମାନେ 2 ମିନିଟ୍ ଲାଗି ଆଏବେ, ଭେଟ୍ ହେବେ, ପଲେଇ ଯିବେ, ଜାନି ନି ପାର। ତ କାହ୍ନାଜୀଙ୍କୁ ବାନ୍ଧିକି ରଖବାର୍ ଲାଗି ଖାଲି ରାଧା ନାମ ହି ଏ, ଯେନ୍ଟା କି କାହ୍ନାଜୀଙ୍କୁ ଧରିକି ରଖ୍ସି ପ୍ରେମ ବନ୍ଧନ ନେ। ତ ଚଲୋ, କାହ୍ନାଜୀଙ୍କୁ କେନ୍ତା ଆମେ ବାନ୍ଧିକି ରଖି ପାର୍ମା, ବାନ୍ଧିକିରି ମାନେ ପ୍ରଭୁ ସେମାନେ, ହେ ପ୍ରଭୁ କ୍ଷମା କରବ, କିନ୍ତୁ ମୁଇଁ କହୁଛେଁ କି କାହ୍ନାଜୀଙ୍କୁ ନିଜର୍ ସାଥୀ କେନ୍ତା କରିପାରବ, କେନ୍ତା ମାନେ ନିଜର୍ ପ୍ରିୟତମ କେନ୍ତା କରିକି ରଖିପାରବ, କେନ୍ତା ତାଙ୍କର୍ ସାଙ୍ଗେ ସାଙ୍ଗ ହେଇକି ରହିପାରବ, କେନ୍ତା ସବୁବେଲେ ତମକୁ ସେମାନେ ଛାଡ଼ିକିରି ନି ଯିବେ, ଇଟା କହୁଛେଁ। ତ ଚଲ, ରାଧା ରାନୀଙ୍କୁ ଆମେ ଶିକାୟତ କର୍ମା କି କାହ୍ନାଜୀ ଆମକୁ ଧରା ହିଁ ନି ଦେବାର୍, ସାଙ୍ଗ ହିଁ ନି ହେବାର୍ ଆମର୍ ସାଙ୍ଗେ। ତ ଚଲ, କେନ୍ତା କହେମା? ओ राधे, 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 राधे। राधिका रानी जी, वृषभानु दुलारी जी, सुन लो अरज हमारी, हमारी। ତ ରାଧା ରାନୀଙ୍କୁ ଆମେ କହେମା ଯେ, ହେ ରାଧା ରାନୀ, କାହ୍ନାଜୀ ଆମର୍ ସାଙ୍ଗେ କେବେ ଭେଟ୍ ନି ହେବାର୍। ଆମେ ତ ପ୍ରବଚନ ନେ ବଡ଼ ବଡ଼ କଥା ଶୁଣିଥିଲୁ କାହ୍ନାଜୀଙ୍କର ତମର୍ ବାବଦ୍ ନେ, ହେଲେ କିନ୍ତୁ କାହ୍ନାଜୀ ଆମକୁ ଧରା କାଁଜେ ନି ଦେବାର୍, ଆମର୍ ସାଙ୍ଗେ ସାଙ୍ଗ କାଁଜେ ନି ହେବାର୍? ସେମାନେ ତ ଅତି ଦୟାଲୁ, କୃପାଲୁ, କେତେ କାଣା। ତ ହଁ, ରାଧା ରାନୀଙ୍କୁ କହେବ ଯେ, हे सुन राधिका दुलारी, हे सुन राधिका दुलारी, तेरे द्वार का भिखारी, तेरे श्याम का पुजारी, एक पीड़ा है हमारी, हमें श्याम ना मिला, हमें श्याम। श्याम ना मिला। सुन राधिका दुलारी, सुन राधिका दुलारी, तेरे द्वार का भिखारी, सौ पीड़ा है हमारी, हमें श्याम ना मिला, हमें श्याम ना मिला। सोचते थे कान्हा कहीं कुंजन में होंगे, सोचते थे कान्हा कहीं कुंजन में होंगा। अब तो मिलन का हमने सुख नहीं भोगा। ତ ରାଧାରାନୀଙ୍କୁ କହେମା ଯେ, ହେ ରାଧାରାନୀ, ଆମେ ପ୍ରବଚନ ଶୁନଲୁ, କଥାବାଚକ ମାନେ ଆମର୍ ଠାନ୍କେ ଆଇଥିଲେ ବେଲେ ଆମେ ପ୍ରବଚନ ଶୁନଲୁ, ବୃନ୍ଦାବନ ଧାମ ବାବଦନେ ଜାନଲୁ, ଆଉ ତମର୍ ଠାନ୍କେ ଯିବାର୍ ଲାଗି ଆମେ ମନ୍ ବନାଲୁ। ତମର୍ ଭିତରେ ଯେନ୍ ପ୍ରେମର, ଆମେ ଯେନ୍ କଥା ଶୁନଲୁ, ହେତି ବହୁତ ପ୍ରଭାବିତ ହେଲୁ। କିନ୍ତୁ ଇନେ ପ୍ରବଚନ ବାଲେ କହୁଥିଲେ କି ରାଧାରାନୀ ଆଉ କାହ୍ନାଜୀ ହେନେ ସାକ୍ଷାତ ଭେଟ୍ ହେସନ୍ ସବୁ ପର୍ଯ୍ୟଟକ ମାନର୍ ସାଙ୍ଗେ। ହେଲେ ହେ ରାଧାରାନୀ, ଆମେ କେନ୍ତା ତ ମାନେ କାହ୍ନାଜୀଙ୍କର୍ ସାଙ୍ଗେ ଭେଟ୍ ହେଇ ନି ପାରଲୁ। ଆମେ ପ୍ରେମର ପରିଭାଷା ଶୁନିକିରି ପ୍ରେମ ପାଇବାର୍ ଲାଗି ଯାଇଥିଲୁ, କିନ୍ତୁ ଆମେ କାଁଜେ କାହ୍ନାଜୀଙ୍କର୍ ସାଙ୍ଗେ ଭେଟ୍ ହେଇ ନି ପାରଲୁ ବୋଲେ ରାଧାରାନୀକୁ ଫିର୍ ସେ କହେମା କି सुन के प्रेम की परिभाषा, सुन के प्रेम की परिभाषा, मन में बंधी थी जो आशा, आशा हुई रे निराशा, दे गया झूठी दिलासा, हमें श्याम ना मिला, हमें श्याम ना मिला, हमें श्याम ना मिला। ତ ରାଧାରାନୀକୁ କହୁଛେଁ, ହେ ରାଧାରାନୀ, ଆମେ ତ ବୃନ୍ଦାବନ ବି ଗଲୁ, ଚାରିଆଡ଼େ ଗିନ୍ଦ୍ରି ବୁଲିକିରି ଦେଖଲୁ ବି, ଗଛ୍ ଲତା ପତର୍ ସବୁନେ ଦେଖଲୁ, କିନ୍ତୁ କାହ୍ନାଜୀ ତ ଆମକୁ ସାକ୍ଷାତ ରୂପନେ ଦର୍ଶନ ହିଁ ନି ଦେଲେ। ତ କାଁ କରମୁ ଯେ କାହ୍ନାଜୀ ଦର୍ଶନ ଦେବେ? ବୋଲେ ରାଧାରାନୀକୁ ଭି ଘେ ମନେଇକରି କହେସୁଁ ଯେ ହେ ରାଧାରାନୀ, କାହ୍ନାଜୀ ତ ସ୍ୱୟଂ ଭଗବାନ ହନ୍, ପର୍ ହଁ, ଆଦେ ସେମାନେ ହମର୍ ହର୍ ଜିନିଷ୍ର ପରୀକ୍ଷା ନେସନ୍, ପରୀକ୍ଷା ନଉନ୍, କିନ୍ତୁ ହମକୁ ନିଜର୍ ନୁ ଦୂର୍ ନି କରୁନ୍। ବୋଲେ देता है कन्हाई जिसे प्रेम की दिशा, देता है कन्हाई जिसे प्रेम की दिशा, सब विधि उसकी लेता ही है परीक्षा। कभी निकट बुलाए, कभी दूरियां बढ़ाए, छलिया हाथ नहीं आए, छलिया हाथ नहीं आए, हमें श्याम ना मिला, हमें श्याम ना मिला। सुन राधिका दुलारी, सुन राधिका दुलारी, तेरे द्वार का भिखारी, मैं श्याम का पुजारी, देख पीड़ा है हमारी, हमें श्याम ना मिला, हमें श्याम ना मिला। सुन राधिका दुलारी, सुन राधिका दुलारी, तेरे द्वार का भिखारी, मैं श्याम का पुजारी, हमें श्याम ना मिला। ତ ରାଧାରାନୀଙ୍କୁ ଆମେ ଇଟା କହେମା, ଏନ୍ତା ଜଣାମା। ତ ରାଧାରାନୀଙ୍କର୍ ଚରଣ ଧରୁନ୍ ସାର୍, କାହ୍ନାଜୀ ତମର୍ ପଛେ ସବୁବେଲେ କୁଦି ବୁଲବେ। କାହ୍ନାଜୀ କେଭେ ତମକୁ ଛାଡ଼ନ୍ତନି। କାହ୍ନାଜୀ ସବୁବେଲେ ନିଜର୍ ସାଥୀ କରିକି, ତମେ ଯେନ୍ ଭାବତି କାହ୍ନାଜୀଙ୍କୁ ପୂଜା କରୁଛ, ଯେନ୍ତା କି କିଏ ନିଜର୍ ପୁଅ ଭାବତି ପୂଜା କରୁଥିବା, ତ କିଏ ନିଜର୍ ଭାଇ ଭାବତି ପୂଜା କରୁଥିବା, ତ କିଏ ସଖା ଭାବତି ପୂଜା କରୁଥିବା, ତ କିଏ ପିତା ଭାବତି। ତ ହଁ, ଯିଏ ଯେନ୍ ଭାବତି ବି ପୂଜା କରୁଛ କାହ୍ନାଜୀଙ୍କୁ କି ରାଧାରାନୀଙ୍କୁ, କିଏ ମା, ଝି ୟା ଫିର୍ କିଛି ଯେତେ ଅଛେ, ତ ଯେନ୍ ଭାବ, ସେନ ଭାବର ଠାକୁର, ମାନେ ଯେନ୍ ଭାବତି ତାଙ୍କୁ ଡାକୁଥିବ, ସେଇ ଭାବତି ତୁମର୍ ଠାନ୍କେ ପ୍ରକଟ ହେବେ। ସେମାନେ କେଭେ ତମର୍ନୁ ଦୂର୍ ହୁଅନ୍ତନି। କାଏଁଯେ ନା ଆମେ ଭି ଯିଏ, ମାନେ ଆମର୍ ହୃଦୟନେ ହିଁ କାହ୍ନାଜୀ ବସିଛନ୍। ଆମର୍ ଯେନ୍ ଆତ୍ମା ଅଛେ, ସେ ଆତ୍ମା ସ୍ୱରୂପନେ ଆମର୍ କାହ୍ନାଜୀ ହର୍ ଜୀବ୍ ଭିତରେ ଅଛନ୍। ତ ତ କେନ୍ସି ଜୀବ୍ର ଅନାଦର ନି କରବାର୍ କଥା। ଏଥିର୍ଲାଗି ଯଦି ଭାବିନ କେନ୍ସି ଜୀବ୍ର ଅନାଦର କରୁଛ, ତ ସାକ୍ଷାତ କୃଷ୍ଣଙ୍କର ଅନାଦର କରୁଛ, ସାକ୍ଷାତ ବିଷ୍ଣୁଙ୍କର ଅନାଦର କରୁଛ। ତ ହେ ମାନେ ଆମେ ସବୁବେଲେ ରାଧାରାନୀଙ୍କୁ ପ୍ରାର୍ଥନା କରବାର୍ କଥା ଯେ ହେ ରାଧାରାନୀ, କି ଆମର୍ ମନ୍ନେ ଏନ୍ତା ପବିତ୍ରତା ଆନିଦିଅ ଯେ ଆମେ କେନ୍ସି ଜୀବ୍ ପ୍ରତି ଖରାପ୍ ଭାବନା ନି ରଖୁଁ। ହେ ରାଧାରାନୀ, ସବୁବେଲେ ତମର୍ ଚରଣନେ ଆମର୍ ପ୍ରାଣ୍ ଚାଲିଯାଉ ପ୍ରଭୁ, ଆଉ କିଛି ଦରକାର୍ ନି। ଏନ୍ତି ଭାବନା ଯାହାର୍ନେ ଥିବା, ତାର୍ ପଛେ କୃଷ୍ଣ ଭଗବାନ୍ ସବୁବେଲେ ସଦା ରହିଯିସନ୍, ଜଗନ୍ନାଥ ଜି। ତ ହଁ, ଆମର୍ ଘର୍କେ କିଛି ଦିନ୍ ବାଦ୍, କିଛି ଦିନ୍ ଏନ୍ତା ମୁଇଁ ନଦୀକେ ଯାଉଥିଲି ବେଲେ ଜଗନ୍ନାଥ ଜି ମୋର୍ ସାଙ୍ଗେ ଭେଟ୍ ହେଲେ। ମାନେ ଜଗନ୍ନାଥ ଜିଙ୍କର୍ ଇଟା ଦେଖ, ଇ ପ୍ରଭୁ ଜଗନ୍ନାଥ ଆସ୍ଲେ, ଆମର୍ ଘର୍କେ ଆସ୍ଲେ, ବହୁତ୍ ସୁନ୍ଦର୍ ଇ ଜଗନ୍ନାଥ ଜି। ମୁଇଁ କେତେ ତାଙ୍କୁ, ମତେ ବହୁତ୍ ବହୁତ୍ ଭଲ୍ ଲାଗ୍ସି। ଦେଖ, କେତେ ସୁନ୍ଦର୍ ଅଛନ୍ ଜଗନ୍ନାଥ ଜି। ତାହେଁ ସେମନେ କୃପା କଲେ ଆଉ ଆମର୍ ଘର୍କେ ଆସ୍ଲେ। ଇଟା ସବକନୁ ବଡ଼୍ କଥା ଏ। ହେଲା, ମତେ ବହୁତ୍ ଭଲ୍ ଲାଗ୍ଲା କି ମୁଇଁ ପ୍ରଭୁଙ୍କର୍ ଏତ୍କି ମାନେ ପ୍ରଭୁ ଆମର୍ ଘରେ ଆଇଲେ, ହେଇଟା କହବାର୍ ଲାଗି ଚାହୁଁଛେଁ, କିନ୍ତୁ କହି ନି ଜାନବାର୍। କାଣା କହେବି, ଏଇଟା ସବକନୁ ଭଲ୍ ଲାଗ୍ଲା। ହେଲେ ଦେଖ, ତମେ କେନ୍ସି ଜାଗାକେ ଘିନିକେ ଭି ଯିସ କିନି, କେନ୍ସି ମୂର୍ତ୍ତି ତମକୁ ଭଲ୍ ଲାଗଲା ୟା ଫିର୍ କିଛି, ଇଟାର୍ ମାନେ ଇଟା ଏ ଯେ କିନି, ହେଟା ତମର୍ ଇଚ୍ଛା ନୁହେଁ, ହେଟା ପ୍ରଭୁ ଚାହେସନ୍ କି ତମର୍ ଠାନ୍କେ ହିଁ ସେମାନେ ଆଏବେ, ତମର୍ ନୁ ହିଁ ସେମାନେ ସେବା ନେବେ, ହେନ୍ତା ଚାହେସନ୍ ଆଉ ତମର୍ ଠାନ୍କେ ଆଏସନ୍। ହେ ପ୍ରଭୁ, ଏତ୍କି କୃପା ସବୁବେଲେ କରୁଥିବ। ତ ପ୍ରଭୁଙ୍କର୍ ନୁ କେଭେ ଜଣେ, ମାନେ ପ୍ରଭୁ ଯେନ୍ ଅଛନ୍, ସେନେ ଅତି ଦୟାଲୁ, କୃପାଲୁ ସବୁ ଆନ୍। କିନ୍ତୁ ଆମର୍ ଭିତରେ ଯେନ୍ ପାପ୍ ବୁଦ୍ଧି ଅଛେ, ଗଲତ୍ ଜିନିଷ୍ ମାନେ, ହେଥିର୍ ଲାଗି ଆମେ ଭଗବାନ୍କେ ଆମେ ମାନେ ବୁଝି ନି ପାରବାର୍, ନା କେଭେ ତାଙ୍କର୍ ଚିନ୍ତନ୍ କରି ପାରୁଛେଁ। କିନ୍ତୁ ଯାହାର୍ ନେ ନିଷ୍ପାପ୍ ଥିବା ଯିଏ, ତାର୍ ସାଙ୍ଗେ ଭଗବାନ୍ ଖେଲୁଥିବେ, ବୁଲୁଥିବେ, ଜାନିଛ? ହେନ୍ତା କଥା ଏ। ତ ଭାଗବତ ଗୀତାନେ ଯେନ୍ ଥରେ କହିଥିଲି, ତାର୍ ମାନେଟା ନିହା ବତେଁ, ସେ ଗୁଟେ ଶ୍ଲୋକ୍ଟେ କହିଥିଲି ଯେ "ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ, ଅଭ୍ୟୁତ୍ଥାନାଦଧର୍ମସ୍ୟ ତଦାତ୍ମାନଂ ସୃଜାମ୍ୟହମ୍। ପରିତ୍ରାଣାୟ ସାଧୂନାଂ ବିନାଶାୟ ଚ ଦୁଷ୍କୃତଃ, ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ।" ଇତାର୍ ମାନେ ଜାନିଛ କାଣା? ବୋଲେ ପହଲା ହେଲା ଯଦା ଯଦା ହି ଧର୍ମସ୍ୟ, ମାନେ ଯଦା ଯଦା ହି ଧର୍ମସ୍ୟ, ଯେତେନେ ଧର୍ମର ହାନି ହେସି, ହେଲା, ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ, ଯେତେଖନେ ଅଜ୍ଞାନ ବଢ଼ିଯିସି, ମାନେ ଗ୍ଲାନିର୍ଭବତି ଭାରତ, ଅଭ୍ୟୁତ୍ଥାନ ଅଧର୍ମସ୍ୟ ତଦାତ୍ମାନଂ ସୃଜାମ୍ୟହମ୍, ମୁଇଁ ସେ ଅଧର୍ମର ମାନେ ନାଶ କରବାର୍ ଲାଗି ଜନମ୍ ନେସି କହେସନ୍, ମାନେ ଧର୍ମର ପୁନର୍ସ୍ଥାପନା ଲାଗି ଜନମ୍ ନେସି କହିକରି ପ୍ରଭୁ କହେସନ୍। ତାର୍ ବାଦ୍ ଅଛେ ଯେ ପରିତ୍ରାଣାୟ ସାଧୂନାଂ, ବୋଲେ ସାଧୁ ଜନ୍ର ମାନେ ଉଦ୍ଧାର ଲାଗି ମୁଇଁ ଜନମ୍ ନେସି, ମାନେ ସଜ୍ଜନ ବ୍ୟକ୍ତିଙ୍କର ଉଦ୍ଧାର ଲାଗି ଜନମ୍ ନେସି। ସେନୁ ବିନାଶାୟ ଚ ଦୁଷ୍କୃତଃ, ମାନେ ମୁଇଁ ଅଧର୍ମୀ ଲୋକ୍ ମାନେ ଯେନ୍ତେ କି ରାକ୍ଷାସର ବଧ କରବାର୍ ଲାଗି, ମାନେ ମାରବାର୍ ଲାଗି ଜନମ୍ ନେସି। ଏବେ ସେନୁ ସେମାନେ କହେସନ୍, ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ, ମାନେ ଧର୍ମର ପୁନର୍ସ୍ଥାପନା କରବାର୍ ଲାଗି ମୁଇଁ ହର୍ ଯୁଗ୍ନେ ଜନମ୍ ନେସି। ମାନେ ସେମାନେ ଇ କଲି ଯୁଗ୍ନେ ବି ଜନମ୍ ନେଇଥିବେ, ଆମେ ଜାନି ହିଁ ନି ପାରୁଥିମା। କାଏଁଯେ ନେ କଲି ଯୁଗ୍ନେ ତ ଏତେ ଅଧର୍ମ ବଢ଼ି ଯାଉଛେ, ହେଲେ ଇ ଧର୍ମର ପୁନର୍ସ୍ଥାପନା ଲାଗି ସେମାନକେ ତ ଜନମ୍ ହେଇକେ ଲାଗ୍ବା। ତ ହାମକୁ ଇ କଲି ଯୁଗ୍ନେ ସବୁବେଲେ କିନି କାଣା କି ଏତ୍କି ମୋହ ମାୟାନେ ଏତ୍କି ଜିନିଷ୍ ନେ ଅଛାଁ, ତ ସକାଲୁ ଉଠିକିରି ପ୍ରଭୁଙ୍କୁ ଘାଏ ଚିନ୍ତନ କରବାର୍ କଥା, ସେନୁ ନିଜର୍ କାମ୍ କରବାର୍ କଥା, ନିଜର୍ ଯେତ୍କି କର୍ମ ଅଛେ କରବାର୍ କଥା। ଭି ବେଲ୍ ବୁଡ଼େ ଘାଏ, ହେ ପ୍ରଭୁ, ଦିନ ଭର୍ ଏନ୍ତା ଏନ୍ତା କାମ୍ କଲି, ବଢ଼ିଆ ଚଲ୍ଲା, ଆଉ ଇ ଜୀବନ୍ ଲାଗି ବହୁତ୍ ଧନ୍ୟବାଦ୍ କହିକିରି ତାଙ୍କୁ ଧନ୍ୟବାଦ୍ ତ ଦେବାର୍ କଥା, କାହିଁକିନା ଯିଏ ଆମକୁ ସବୁ କିଛି ଦେଲା, ପ୍ରାଣ୍, ମାନେ ଶ୍ୱାସ ଦେଲା, ଖାନା ପିନା, ଯିଏ ସବୁ କିଛି ଦେଲା, ଆମେ ତାକେ ହିଁ କେବେ ସ୍ମରଣ ନି କରବା, ଇଟା ସବକନୁ ଗଲତ୍ ବାତ୍ ଏ, ଏଟା ଠିକ୍ ନୁହେଁ। ଆଉ ଆଜିର୍ ଭିଡ଼ିଓ କେନ୍ତା ଲାଗଲା ଆପଣମାନେ କହେବେ। ଇଟା ତ ମୋର୍ ଲାଇଫ୍ ତ ଏନ୍ତେ ହିଁ ସିମ୍ପଲ୍ ଚାଲସି, ସବୁ ରାଧାରାନୀଙ୍କର କୃପା ଏ। କିଛି ଆମର୍ ମେନନେ ସମର୍ଥ ହିଁ କାଣା ଏ ଯେ ଆମେ ତାଙ୍କର୍ ଲାଗି ଭଜନ୍ଟେ ବି ଗାଇଦେମା। ସେଟା ସେମାନେ ହିଁ ଚାହେଁସନ୍ କି ତୋର୍ ମୁହଁନୁ ମୁଇଁ ଭଜନ୍ ଶୁନ୍ବି, ଆଉ ହେଥିର୍ ଲାଗି ହିଁ ଆମେ ଗାଇ ପାରସାଁ। ନି ତ ଗୁଟେ ମାନେ ତମେ ସତେ ଭାବନ, ଆମର୍ ନେ କାଁ ସାମର୍ଥ ଅଛେ? ବିନା ତାଙ୍କର୍ କୃପା ନେ ଆମେ ତ ଗୁଟେ ପାଦ୍ ବି ଚାଲି ନି ପାରୁଁ। ଆଉ ମୋର୍ ଆୱାଜ୍, ମାନେ ମୁଇଁ କେନ୍ତା ତାଙ୍କର୍ ବାବଦ୍ ନେ ଏତ୍କି କହିପାରବି କହ? ଏଟା ସବୁ ତାଙ୍କର୍ କୃପା ଏ। ଆଉ ହେନ୍ତି ମା କୃପା ବରସୁଥୁନ୍, କେଭେ ଆମକୁ ମାନକୁ ଛାଡ଼ିକି ନି ଯାଉନ୍। ହେଟା ସବୁବେଲେ ଖୁସ୍ ନେ ରହୁଁ ଆମେମାନେ ନା। ସମସ୍ତଙ୍କର୍ ଲାଗି ରାଧେ ରାଧେ। ଆଉ ଆପଣମାନେ ବି କମେଣ୍ଟ ନେ ରାଧେ ରାଧେ ଲେଖିଦିଅ, ମତେ ଖୁସ୍ ଲାଗ୍ବା। ସତେ ମତେ ଖୁସ୍ ଲାଗ୍ବା, ହେଥିର୍ ଲାଗି କହୁଛେଁ, ଆଉ ମୁଇଁ ଅଲଗା କିଛି ନି। ଆଉ ଭଲ୍ ଲାଗ୍ବା, ତମକୁ ବି ଭଲ୍ ଲାଗ୍ବା। ରାଧେ ରାଧେ ଲେଖିଦେବ, ଭଲ୍ ଲାଗ୍ବା। ଜୟ ଶ୍ରୀ ରାଧେ କୃଷ୍ଣ, ଜୟ ଶ୍ରୀ ରାଧେ କୃଷ୍ଣ। କାଁ କର୍ମା ୟାର୍, ଏଖେନ୍ ରାସ୍ତା ଭର୍ ମୁଇଁ କାଁ କରବି ଯେ କି ଜାନେ, ମୋର୍ ଆଁଖି କାଁ ଯେ ନି ଥାଏ ଯେ କି ଜାନେ। ରାଧେ ରାଧେ।